ତ ଏଛେନ୍ ପଢ଼ମା ଆମେ ସାତ ଖଣ୍ଡାତି କିଏ ଭାଗ ହେବା, ବିନା ପଣିକିଆର ବ୍ୟବହାର କରିକିନା। ତ ସାତ ଖଣ୍ଡାତି କିଏ ଭାଗ ହେବା, ଇଟା ଟିକେ କଡ଼ା ଏ ଆମର୍ ଲାଗି। କାଏଁ ଯେ ଏଥିଲାଗି ଆମେ ଯେନ୍ ଯେନ୍ଟା ବି ପଢ଼ଲାନ, ସେ ସବୁଥି କେନ୍ଟା ଏକକ, ଦଶକ, ଇ ସବୁକେ ମନେ ରଖବାର୍ ଲାଗୁଥିଲା କି 3 ଲାଗି ଆମେ କାଁ କରୁଥିଲା, ଯୋଗ କରୁଥିଲା। ଲେକିନ୍ ସାତ ଖଣ୍ଡାତି ହେନ୍ତେ ନାଇଁନ, ଇଥି କାଣା ଦେଇଛେ, ଟିକେ ଅଲଗା ଦେଇଛେ। କାଣା ଦେଇଛେ ଦେଖିନିଅ। ବୋଇଲେ ସାତ ଖଣ୍ଡାତି କିଏ ଭାଗ ହେବା? ସଂଖ୍ୟାର କାଣା? ସଂଖ୍ୟାର ଏକକ ଅଙ୍କର ଦୁଇ ଗୁଣ, ଦୁଇ ଗୁଣ କରିଦେମା। ତାରପରେ ସେ ଦୁଇ ଗୁଣକେ କାଁ କର୍ମା, ଯେନ୍ ବଚିଛେ ସଂଖ୍ୟା ମାନଙ୍କର ଅବଶିଷ୍ଟ ସଂଖ୍ୟା ଠାରୁ ବିଯୋଗ କରିଦେମା। କାଣା କରିଦେମା? ବିଯୋଗ। ବେଲେ ବିଯୋଗ କରି ସାରଲା ପରେ କାଣା ମିଲବା ଆମକେ? ଯଦି ଶୂନ ମିଲେ ବା ଯେନ୍ ସଂଖ୍ୟା ମିଲିଛେ ସେ ସଂଖ୍ୟାଟା 7 ଦ୍ୱାରା ବିଭାଜ୍ୟ ହେଉଥିବାର କଥା। ତ ଆମେ ଏନୁ କାଣା, ଯେନ୍ ସଂଖ୍ୟାଟା ଆମେ କେନ୍ତେ ଚେକ୍ କରବାର୍ ଅଛି, ସେ ସଂଖ୍ୟାର ଏକକ ଘରକେ ଦୁଇ ଗୁଣ କର୍ମା। ଯଦି ଏକକ ଘରେ 2 ଅଛେ, 2ର ଦୁଇ ଗୁଣ କେତେ? 4। 3 ଯଦି ଥିବା, 3ର ଦୁଇ ଗୁଣ କେତେ? 3 ଦୁଣେ 6। 8 ଅଛେ ବେଲେ 8ର ଦୁଇ ଗୁଣ 16। ବେଲେ ଏନ୍ତେ ଯଦି ଦେଇଥିବା ବେଲେ ତାର୍ ଦୁଇ ଗୁଣ କରିଦେମା। ତାରପରେ ଯେନ୍ ବଚିଛେ ସଂଖ୍ୟା ମାନକୁ ବିଯୋଗ କର୍ମା। ତ ବିଯୋଗ କରି ସାରଲା ପରେ ଯେନ୍ ଆମକେ ବିଯୋଗ ଫଲ ମିଲବା, ସେ ବିଯୋଗ ଫଲଟା ଶୂନ ଥିବା, ୟା ଫିର୍ ଯେନ୍ ବିଯୋଗ ଫଲଟା ମିଲିଛେ ସେଟା 7 ଦ୍ୱାରା ଭାଗ ହଉଥିବା, ବେଲେ ସେଟା ଆମର 7 ଦ୍ୱାରା ଭାଗ ହେବା। ତ ଗୁଟେ ଉଦାହରଣଟେ ଦେଇ ଦଉଛେଁ, ଯେନ୍ତେ 972, ତ ତାର୍ ଏକକ ଘରେ କେତେ ଅଛେ? 2 ଅଛେ, ବେଲେ 2ର ଦୁଇ ଗୁଣ କେତେ? 2 ଗୁଣନ 2 କରିଦେମା, 4। ତାର୍ ଦୁଇ ଗୁଣ ହେଲା 4। ଯେନ୍ ଅବଶିଷ୍ଟ, ଯେନ୍ ବଚିଗଲା ସଂଖ୍ୟା କେତେ ବଚିଛେ? 97। ହେତାନୁ ବିଯୋଗ କରିଦେମା ଆମେ 4କେ, ତାହେଲେ କେତେ ମିଲବା ଏଛେନ୍? 93। ବେଲେ ଯେନ୍ ବଚିଗଲା ସଂଖ୍ୟାଟାକେ ଆମକେ ଭାଗ କରବାର ଅଛେ 7 ସାଙ୍ଗେ। 7 ଏକେ 7, 2, 3, 7 ତିରି 21। ତାର୍ ମାନେ କି ଭାଗଶେଷ 2 ବଚଲା, ତାର୍ ମାନେ କି ଇ ସଂଖ୍ୟାଟା ଭାଗ ହେଇ ନାଇଁ ପାରଲା। ବେଲେ ଆମେ ଜାନି ପକାଲା ଯେ 972ଟା 7 ଦ୍ୱାରା ଭାଗ ନାଇଁ ହୁଏ। ଏଛେନ୍ ଗୁଟେ ଏନ୍ତେ ସଂଖ୍ୟା ଦେମି, ଯେନ୍ଟା କି 7 ଦ୍ୱାରା ଭାଗ ହଉଥିବା, ଆର୍ କେନ୍ତେ କରୁଛୁ ଦେଖି ପକ। 84, ତାର୍ ଏକକ ଘରେ କେତେ ଅଛେ? 4, ବେଲେ 4ର ଦୁଇ ଗୁଣ। 4ର ଦୁଇ ଗୁଣ କେତେ ହେବା? ଦୁଇ ଗୁଣନ କରିଦେମା, ବେଲେ 4 ଦୁଣେ 8, ତାର୍ ଦୁଇ ଗୁଣ ପାଇଲା ଆମେ 8। ବେଲେ ଇ 8କେ ଆମକେ ଯେନ୍ ବଚିଗଲା ସଂଖ୍ୟାନୁ ବିଯୋଗ କର୍ମା, ବେଲେ 8 ବିଯୋଗ 8 ସମାନ କେତେ ଆଉଛେ? 0। ତାର୍ ମାନେ କି ଯଦି ବିଯୋଗ ଫଲ 0 ଆଉଥିବା, ସେ ସିଓର ଭାଗ ହେବା। ବେଲେ ଏନ୍ତେ କରିକିନା ଆମେ ପାଇଯିମା। ଆଉ ଗୁଟେ ବି ଉଦାହରଣ ଦଉଛେଁ, ସେଇ ପଣିକିଆ ଖନ୍ଦାର, ଯେନ୍ତେ କି ଆମର୍ 63, 63କେ ନେଇଯାଉ। ବେଲେ 3ର ଦୁଇ ଗୁଣ କେତେ? 6। ବେଲେ 6କେ ଯେନ୍ ବଚିଛେ ସଂଖ୍ୟାନୁ ବିଯୋଗ କର୍ମା ବେଲେ 0 ହେବା, ଇଟା ବି ହଉଛେ। ତ ଆପଣମାନେ ବୁଝି ଯାଇଥିବେ ଯେ 7 ଦ୍ୱାରା କିଏ ଭାଗ ହଉଛେ। ବେଲେ ଯେନ୍ ସଂଖ୍ୟା ଥିବା ତାର୍ ପହଲା ଅଙ୍କକେ ନେଇଯିମା ଆଉ ଦୁଇ ଗୁଣ କରିଦେମା। ଦୁଇ ଗୁଣ କରି ସାରଲା ପରେ ସେଟାକେ ଯେନ୍ ବଚିଗଲା ସଂଖ୍ୟା ମାନଙ୍କର ସାଙ୍ଗେ ବିଯୋଗ କର୍ମା। ବେଲେ ବିଯୋଗ ଫଲ 0 ଆଉଥିବାର କଥା, ୟା ଫିର୍ ଯେନ୍ ବିଯୋଗ ଫଲଟା ପାଇଲା ସେଟା 7 ଦ୍ୱାରା ଭାଗ ହଉଥିବାର କଥା, ବେଲେ ସେ ସାତ ଖନ୍ଦାଥି ସିଓର ଭାଗ ହେବା।